ଇଟା ଦେଖୁନ୍, ସକାଲେ ମୁଇଁ ଇଟା ଚାହା ବନଉଥିଲି, ଆଉ ତିନ୍ ଥର୍ ସରଲାନ, ଇଟା ଚାର୍ ନମ୍ବର୍ ଥର ଗୁରସ୍ ଚାହା ଫେର୍ ବନା ହଉଛେ। ତ ଇଟା ମୁଇଁ ଚାହା ବନଉଥିଲି, ଆଉ ଛୋଟ୍ ସସ୍ପେନ୍ ଥି ତ ନାଇଁ ହୁଏ। ତାପରେ ଇଟା ଦେଖୁନ୍, ଖୁରିକିନା ଚାହା ପିଆଟା କେତେ ପଡ଼ିଛେ ତାଲି, ଫେର୍ ଇଟା ଚାହା ହଉଛେ, ଫେର୍ କିଏ କିଏ ପିଇବେ ତେଲ୍। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍‌କେ ଇନୁ ଷ୍ଟାର୍ଟ କରିନେମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍‌ରେ। ଆଉ ଇହାଦେ ଟାଇମ୍ ହେଇଗଲାନ 10:15। ଆଉ ମୁଇଁ କେତେବେଲୁ ସେ ବ୍ଲଗ୍‌ଟା ଷ୍ଟାର୍ଟ କରମି, କରମି, କରମି ବୋଲି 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 ଏତ୍କି ବେଲ୍ ହେଇଗଲାନ। ସଭେ ଜଣେ ପରେ ଜଣେ, ଜଣେ ପରେ ଜଣେ ଆଉଛନ୍ ନ, ସେ କବାର୍ ଉସରିବା ନେଇ କିଛି ନି। ପାଏନ୍‌ଟା ଗରମ୍ ହେଇଥିଲା ନ, ଚାଉଲ୍ ଟିକେ ଲଗେଇ ଦେଇଛେଁ ସିଆଡ଼େ। ଆଉ ଇଆଡ଼େ ତରକାରୀ ଟିକେ ଥିଲା, ତ ସେ ଟିକେ ଗରମ୍ କରୁଛେଁ, ରୁଟି ସାଙ୍ଗେ ଖାଏମି ବୋଲି। ନାସ୍ତା ଆଜି ନାଇଁ ବନେଇ, ମୁଢ଼ି ଭାଜିଥିଲି, ତ ମୁଢ଼ି ଭଜା ଖାଇଲେ, ରୁଟି ବାସିଟା ଅଛେ, ସେଟା ମୁଇଁ ଖାଏମି। ଆଉ ଇଆଡ଼େ ଇଟା ପଡ଼ିଛେ ଦେଖୁନ୍, ଚାହା ପାଏନ୍ ପିଆ ଖୁରିକିନା। ଆଉ ଇଟା ହେଲା 5 ନମ୍ବର ଥର ମୋର୍ ଚାହା ବନା। ସକାଲୁ ଉଠ ସାରି ଖାଲି ଚାହା ବନା, ଚାହା ବନା ଥି ମୋର୍ ଉସ୍ତା ନି ହେନ୍ତା ହେଇଯାଏସି। ତ କାଁ କରବେ, ଫେର୍ ବି ବସିଛନ୍ ତାଲି ବାହାରେ ଗୁଡ଼ାଦୁ, ସିଆଡ଼ର ଆବାଜ ଟିକେ ଶୁଭୁଥିଲା। ତ ମୁଇଁ ଇଟା ରନ୍ଧା ଘରେ ହିଁ ବ୍ଲଗ୍‌ଟା ଷ୍ଟାର୍ଟ କରିଦଉଛେଁ। ତ ଠିକ୍ ଅଛେ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଗକେ ଫେର୍ ମୁଇଁ କାଣା କାଣା କରୁଛେଁ ଯେ ନାସ୍ତାଟା କରିଦେସି, ତାପରେ ଫେର୍ ଆଗକେ କାଣା କାଣା କରୁଛେଁ ଯେ ଆପଣମାନେ ଦେଖୁଥାଉନ୍। ଇଟା ଫେର୍ ଇହାଦେ ପିଲାମାନଙ୍କର ଲାଗି ଚୁଡ଼ା ଧୁଇବାର ଅଛେ ଆଉ ସେଟା କରବାର ଅଛେ। ପଖାଲ୍ ନାଇନ, ମୁଇଁ ଇଆଡ଼େ ପାତଲଘଣ୍ଟା ଭାଜି ଭୁଜା ଉଥି ଦେଇଛେଁ। ଆଉ ଏଟାକେ ଭାତ୍‌କେ ଛାନୁଛେଁ। ଦେଖୁନ୍, ଆମର ଆଜ୍ଞା ଝୁରି ଧୁଉଛନ୍। ଛୋଟ୍‌ଟା ଆନିଛନ୍ ଇଟା ଯେ, ଆଉ ମୁଇଁ ନାଇଁ ଧୁଏ, ମତେ ଧୁଇବାର୍ ଲାଗି କଧରା ଲାଗ୍ସି, ହେଥିଲାଗି ନିଜେ ଧୁଉଛନ୍। ଧୁଇବାରଟା। ତ ଦେଖୁନ୍, ଇଆଡ଼େ ଇଟା ମୁଇଁ କର୍ଲା ଭଜା ବସେଇଦେଲି ଆଉ ବାରିଆଡ଼େ ଆନିଥିଲି ସେ ଛୋଟ୍ ଛୋଟ୍ କର୍ଲା, ତ ସେଟାକେ କାଟିକିରି, ଭଜା ବି ନୁହେଁ, ସେ ସନ୍ତଲା ହେ। ଟମାଟର ଗୁଟେ ଯୁଡ଼େ ଦେଇଦେମି ଆଉ ହେନ୍ତା କରି ସୁର୍ଷୋ ଆଉ ନୁନ୍ ଟିକେ, ବେସ୍, ଆଉ କିଛି ନାଇଁ ଦିଏ। ତ ସୁର୍ଷୋ ବେସାରେ କର୍ମି ବୋଲୁଥିଲି, ବାକି ନାଇଁ କରେ, ଏନ୍ତା କରିଦେଲି ସାଧା। ଦାଏଲ୍‌ଟା ହେଇ ସାରିଲାନ, ଆଉ ଆଜ୍ଞା ଝୁରି ଧୁଇ ଆନିଦେଲେ, ଆଉ ମୁଇଁ ବାଛିକିରି ବୋଲୁଥିଲି, ଧୁଇ ଆନିଦେଲେ, ଥୁଇଛେଁ ମୁଇଁ ଭାଜା। ତ ଆଜ୍ଞା ମତେ କହୁଥିଲେ, ସବୁ ତ ବନିଆ, ଗୁଟେ ଜିନିଷ୍ ଖାଲି ତମର୍ ମତେ ଭଲ୍ ନାଇଁ ଲାଗେ ବୋଲି। ତ କାଣା ଆଜ୍ଞା ମତେ ବାନୁଛନ୍ ଯେ ଭଲ୍ ନାଇଁ ଲାଗେ ଯେ ମୁଇଁ କହୁଛେଁ, ସେଟା କାଣା ତାହାକୁ ଭଲ୍ ନାଇଁ ଲାଗେ ଯେ ମୁଇଁ ଛୋଟ୍ ଝୁରି ଯେବେ ହେଲେ ମୁଇଁ ନାଇଁ ଧୁଏ। ମତେ ଧୁଇବାର୍ ଲାଗି ଭଲ୍ ଲାଗେନି, ମୁଇଁ ଧୁଏ ନାଇଁ। ନାଇଁ ପଛେ ଖାଏ ବୋଲସି, ମୁଇଁ ନାଇଁ ଧୁଏ ବୋଲସି। ତ ତାହାକୁ ଧୁଇ ବୋଲସି, ହେଲେ ସେ କଥାକେ ସେ କହୁଥିଲେ, ମତେ ଇ ଗୁଟେ ଜିନିଷ୍ ତମର୍ ଭଲ୍ ନାଇଁ ଲାଗେ। ଝୁରି ଘିନିକିରି ଆନ୍‌ମି ମୁଇଁ, ଆଉ ମତେ ଫେର୍ ଧୁଇ ବୋଲବ, ଆଉ ତାପରେ ରାନ୍ଧବ, ଖାଇବାର୍‌କେ ଦେବ ବୋଲି। ତ ଆଜ୍ଞାଙ୍କୁ ସେଟା ଭଲ୍ ନାଇଁ ଲାଗେ। ତ କାଁ କରବେ, ମତେ ମୁଇଁ ନାଇଁ ପଛେ ଖାଏତି ଆଉ ନାଇଁ ଧୁଇତି ଲାଗ୍ସି। ବଡ଼ଟା ଟିକେ କାଟି କୁଟା କରି ହେନ୍ତେ ଆନ୍‌ଲେ, ସେଟା ଟିକେ ଜଷ୍ଟ ଧୁଇ ଦେଲେ ତ ହେସି, ବୋଲେ ସେଟା କିଛି ନାଇଁ ଲାଗେ। ବାକି ବଡ଼ଟା ମତେ ଭଲ୍ ଲାଗ୍ସି, ଛୋଟ୍‌ଟାକେ ଟିକେ ପସନ୍ଦ ନାଇଁ ଲାଗେ। ତ ସେଥିର୍ଲାଗି ବୋଲି ହେନ୍ତା ବୋଲୁଥିଲେ। ତାପରେ ଦେଖୁନ୍, ଏଟା ନୁନ୍ ଟିକେ ଏଥି ଦେଇ ଦଉଛେଁ। ଆଉ ଏଟା କମ୍ ଆଁଚ୍ କରିକିରି ବସେଇ ଦେଇଥିନି, ହଉଥିବା ତାର୍। ଆଉ ବାରିଆଡ଼ୁ ଶାଗ୍ ଫେର୍ ତୁଲି ଆନି ଦେଇଛନ୍, ଶାଗ୍ ଫେର୍ ରାନ୍ଧ୍ମି। ଆଉ ଆଜ୍ ତୁନ୍ ଶାଗ୍ ନାଇନ, କାଣା ରାନ୍ଧ୍ମି, କାଣା ରାନ୍ଧ୍ମି ବୋଲି ଭାବୁଥିଲି। ହେଲେ ଆଜ୍ଞା ସବୁ ଜିନିଷ୍ ସଜ୍ ପତର୍ କରିକିରି ଆନିଦେଲେ। ତାପରେ ଏଇଟା କର୍ଲା ତୁଲି ଆନିଦେଲେ, ଆଉ ଶାଗ୍ ତୁଲି ଆନିଦେଲେ ବାରିଆଡ଼ୁ। ତାପରେ ଛୋଟ୍ ଝୁରି ଘିନି ଆନିଦେଲେ, ଆଉ ଦାଏଲ୍ ମୁଇଁ ରାନ୍ଧିଛେଁ। ତ ହେଇଗଲା ତିନିଟା ଚାରିଟା ହେନ୍ତେ। ଆଉ ରବିବାର ଶନିବାର, ରବିବାର ଶନିବାର ବୋଲୁଛେଁ, ଶନିବାର ଦିନ ହେନ୍ତେ ବି ଘରେ କିଛି ନାଇଁ ଥାଏ, ତୁନ୍ ଶାଗ୍ ସବୁ ସରିଯାଇଥିସି। ତ କିଛି ନାଇଁ ଥାଏ, କିଏ ଗୁଟେ ଆସୁଛେ ଆସୁଛେ ବାଗିର୍ ଲାଗୁଛେ ସିଆଡ଼େ। ତ କିଛି ନାଇଁ ଥାଇ ବେଲେ ହେଥିର୍ଲାଗି କାଣା ରାନ୍ଧ୍ମି ବୋଲି ଗୁଟେ ଟେନସନ୍‌ରେ ଥିଲି, ବେଲେ ହେଇଗଲା ସବୁ। ତ ଯାଏସି ମୁଇଁ ଶାଗ୍‌କେ ବାଛ୍‌ସି, ଦାଏଲ୍ ଟିକେ ଦେଖିଦେସି, ଦାଏଲ୍ ପୋଡ଼ିଯିବାର ଅଛି। ଆଉ ଇହାଦେ ଟାଇମ୍ ହେଇଗଲାନ 12, 12 ବାଜିଗଲାନ ପୁରା। ଆଉ ଶାଗ୍ ରାନ୍ଧବାର୍ ଅଛି ତାଲି, ଦାଏଲ୍ କରିଦେମି, ଆଉ ତାପରେ ଝୁରି ରାନ୍ଧ୍ମି ସୁର୍ଷୋ ବେସାରେ। ତ ମସଲା ଟିକେ ବାଟ୍ମା, ମୁଇଁ ସଜ୍ ପତର୍ ପରେ କର୍ମି ଇହାଦେ। ଅଛେ। ଦେଖୁନ୍, ଝୁରି ଟିକେ ଭାଜ୍ମି ବେଲେ, ଭାଜ୍ମି ବୋଲଛେଁ, ହଁ, ଟିକେ ତତେଇ ଦେମି ଖାଲି, ହଲ୍ଦି ଟିକେ ଦେଇକିରି। ଆଉ ତାପରେ ଏଇଟା ସୁର୍ଷୋ ବେସାରେ ରାନ୍ଧ୍ମି। ତ ଦେଖୁନ୍, ଛୋଟ୍ ଭେଣ୍ଡିଟାକେ ମୁଇଁ ସୁର୍ଷୋ ବେସାରେ କେନ୍ତା କି ରାନ୍ଧସି ଯେ, ଆଉ ଇଟା ଟିକେ ବାକି ହେଣ୍ଡୁଆ ଦେମି, ତ ହେଣ୍ଡୁଆକେ ଟିକେ ପହେଲାରୁ ଭାଜି ଦଉଛେଁ। ଆଉ ହେଣ୍ଡୁଆ ଟିକେ ଦେଲେ ଭଲ୍ ଲାଗ୍ସି, ବେଲେ ହେଥିର୍ ହେଣ୍ଡୁଆ ଟିକେ ଦେମି ବୋଲୁଛେଁ, ଟିକେ ଜଷ୍ଟ ଭାଜିଦେମି। ତ ଟିକେ ଲାଲ୍ କରି ଭାଜିଦେମି, ତାପରେ ଅଲଗେଇ ଦେମି। ତ ଦେଖୁନ୍, ଏଟା ଭାଜି ହେଇଗଲା। ତାପରେ ଫେର୍ କଢ଼େଇରେ ତେଲ୍ ଟିକେ ଦେମି। ତାପରେ ତେଲ୍ ଗରମ୍ ହେଇ ବସଲାନ, ହେଥି ସୁରସୋ ବେସର ବାଟିକି ରଖିଛେଁ, ସେଥି ସୁରସୋ, ଲେସୁନ୍ ଆଉ ଜିରା ଟିକେ ବାକି ଦେଇକିରି ବାଟିଛେଁ। ଆଉ ବାଟିକିରି ସେ ଟିକେ ଥୁଇ ଦେଇଛେଁ, ତ ସେ ଟିକେ ଦେମି। ଆଉ ଇଟା ଦେଖୁନ୍, ପିଲାମାନଙ୍କର ଲାଗି ପାତଲଘଣ୍ଟା ଭାଜିଥିଲି, ଇଟା ମାନେ ପଖାଲ୍ ଖାଇବେ ବୋଲି, ବାକି ପଖାଲ୍ ନାଇଁ ଥାଇ ସେମାନଙ୍କର ବେଲେ ଆଜ୍ ପଖାଲ୍ ନାଇଁ ଖାଇଲେ, ଚୁଡ଼ା ଖାଇଲେ। ତ ସେଥିର୍ଲାଗି ସେ ପାତଲଘଣ୍ଟାଟା ଯେନ୍ ଭାଜିକି ରଖିଥିଲି, ଇଥି ମୁଇଁ ଦେଇଦେମି ତୁନେ ବୋଲଛେଁ। ଆଉ ଏନ୍ତା ଥୁଇଦେବେ ବେଲେ ଏଟା ପଖନିଆ ହେଇଯାଏସି। ତ ଏଟା ତେଲଟା ଗରମ ହେଇଗଲାନ, ଏଟା ମୁଇଁ ପାତଲଘଣ୍ଟା ଚିଟକିଲା ବାଗି ଟିକେ କରିଦଉଛେଁ, ଟାଣ୍ ଟାଣ୍ ଟିକେ ଲାଗୁଥିଲା ଯେ। ଆଉ ଇଥି ଦେଇଦେମି। ଆଉ ହଲ୍ଦି ଟିକେ ଦେଇଦେମା, ଆଉ କଲର୍ ଗୁଣ୍ଡ ଟିକେ ଏଥି। ଆଉ ଛୋଟ୍ ଝୁରିଟା ମାନେ ପୁରିଦେଲେ ସୁରସୋ ବେସର ତ ବଢ଼ିଆ ଲାଗ୍ସି। ତ ମୁଇଁ ଦେଖୁନ୍, ଇଟା କଲର୍ ଗୁଣ୍ଡ ଟିକେ ବାକି ଜଷ୍ଟ ଦେଇ ଦଉଛେଁ। ଆଉ ଦେଇକିରି ଟିକେ ଟମାଟରକେ ସିଝେଇଦେମା ଆଉ ଟିକେ। ହଁ, ନୁନ୍ ଟିକେ ଦେମି ଏଥି, ନୁନ୍ ଟିକେ ଶୁନ୍ ନାଇଁ ପଡ଼ବା। ତାପରେ ଇଟା ନୁନ୍ ଟିକେ ଦେଇ ଦଉଛେଁ। ଏକାଥରେ ଯେତ୍କି ଲାଗ୍ବା ହେନ୍ତା ପତ୍ରେ ଦେଇ ଦଉଛେଁ ମୁଇଁ। ତ ଦେଖୁନ୍, ଟମାଟରଟା ସିଝି ଗଲାନ, ଆଉ କେନ୍ତା ସୁନ୍ଦର ପୁରା କଲର୍ ଦିଶୁଛେ। ତାପରେ ଇହାଦେ ଏଥି ଦେଇଦେମା ସୁରସୋ ବେସର, ଏଟା ବାଟିକି ରଖିଥିଲି। ତ ଦେଖୁନ୍, ଏଟା ଭାଜି ହେଇଛେ। ଆଉ ଏନ୍ତା ତ ପ୍ରାୟ ସଭେ ହିଁ ରାନ୍ଧସନ୍ ନ, ଅଲଗା କିଛି ବି ହେନ୍ତା ନାଇଁ କରି, ଯେନ୍ତା ରାନ୍ଧସନ୍ ହେନ୍ତା ରାନ୍ଧୁଛେଁ। ବାକି ଫେର୍ ବି ମୁଇଁ ମୋର୍ ଇଥି ନାଇଁ ଦେଖେଇଛେ ବୋଲି ଆଜକା କରିଦେସି ବୋଇଲି। ଆଉ ଏଇଟା ଟିକେ ଦେଖେଇଛେଁ କି ନାଇଁ ଦେଖେଇଛେଁ, ମୋର୍ ସୋର୍ ବି ନାଇଁନ। ତାପରେ ହେଥିର୍ ଲାଗି କରିଦେସି ବୋଇଲି। ଆଉ ଇଟା ଛାଡ଼ଖାଇ ଦିନୁ ସେ ଆଜ୍ଞା ମାଛ ମାଂସ କିଛି ଆନବାର୍ ଲାଗି ତାହାକୁ ଟାଇମ୍ ବି ନାଇଁ କି ନାଇଁ ବି ଆନୁଛେ। ଆଜ୍ କେନ୍ତା ମନ୍ ଲାଗଲା ଦେଖି ପକାଲି ବେଲେ ବାଟେ ଏଟା କୁଟି ଝୁରି ଟିକେ ଘିନି ପକାସି ବୋଇଲି ଆଉ ଘିନଲି। ନାଇଁ ହେଲେ ଆମେ ବି ନାଇଁ କହୁଥି, ସେ ବିଜି ଅଛନ୍ ବୋଲିକିରି ନାଇଁ ବି କହୁଥି। ତ ଏଇଟା ଦେଖୁନ୍, ଭାଜି ହେଇଗଲାନ। ତାପରେ ଇହାଦେ ଦେଇଦେମା ପାଏନ୍ ଟିକେ। ଆଉ ଟିକେ ଫୁଟଲା ବି ହେଲେ ତାପରେ ଝୁରିକେ ଦେଇଦେମା। ଆଉ ଇଆଡ଼େ ଦେଖୁନ୍, ମୁଇଁ କର୍ଲା କେନ୍ତା ଭାଜୁଛେଁ ଯେ, ସେ ଛୋଟ୍ କର୍ଲା ଏଇଟା ତ ଏନ୍ତା ଛୋଟ୍ ଛୋଟ୍ କାଟି ଦେଇଛେଁ, ଆଉ ଟମାଟର୍ ଆଉ ସୁରସୋ ମିର୍ଚା ବେସ୍ ହେତ୍କି ଦେଇକିରି, ଆଉ ହଲ୍ଦି ଟିକେ, ନୁନ୍ ଟିକେ, ଏତ୍କି ଦେଇକିରି ଏଇଟା କରୁଛେଁ। ତ ଏଇଟା ପୁରା ମସମସା ହେଇକିରି ହେବା, ଟମାଟର୍ ଦେଇ ଦେଇଛେଁ, ହୁଏ ହୁଏ ଏଇଟା ହଉଛେ ପୁରା କମ୍ ଆଁଜ୍ରେ। ତ ଏନ୍ତା କଲେ ବି ଭଲ୍ ଲାଗ୍ସି, ବାକି ସୁରସୋ ବେସାରେ ମୁଇଁ ପ୍ରାୟ କର୍ସି ଯେ ସୁରସୋ ବେସାରେ ତ ମାନେ ସେ ଗୁଟେ ତୁନ୍ ରାନ୍ଧୁଛେଁ ବେଲେ ଫେର୍ କେତେ ରାନ୍ଧ୍ମି ବୋଲି ହେଥିଲାଗି ଏନ୍ତା କରିଦଉଛେଁ। ତ ଦେଖୁନ୍, ଇଆଡ଼େ ଏଇଟା ଫୁଟିଗଲାନ, ତାପରେ ଇହାଦେ ଏଥି ଦେଇଦେମା ହେଣ୍ଡୁଆ, ତାପରେ ଦେଇଦେମା ଇ ମାଛ୍ ଝୁରିକେ ଛୋଟ୍ ଛୋଟ୍ଟା ଯେନ୍ ଭାଜିକି ରଖିଛେଁ, ତ ଇଥି ପକେଇ ଦଉଛେଁ। ଆଉ ଟିକେ ଫୁଟିଗଲେ ଉତରେଇ ଦେମା। ତ ଏଇଟା ଦେଖୁନ୍, ହେଇଗଲା। ତାପରେ ଇହାଦେ ଲାଷ୍ଟକେ ଧନିଆ ପତର୍ ଟିକେ ଦେମା। ଏଇଟା ମୁଇଁ ଧନିଆ ପତର୍ ଟିକେ ଦେଇ ଦଉଛେଁ। ଦେଇ ଦଉଛେଁ। ଆଉ ମିଟ୍ ମସଲା ଟିକେ ଦେଲେ ବଢ଼ିଆ ତାର୍ ସେଣ୍ଟ ଆଏସି, ଭଲ୍ ଲାଗ୍ସି। ତ ମୁଇଁ ପ୍ରାୟ ସବୁଥି ମିଟ୍ ମସଲା ହିଁ ଦେସି। ତାପରେ ଦେଖୁନ୍, ଏଇଟା ଦେଇଦେଲି। ଆଉ ଶାଗ୍ ଟିକେ ବାଛବାର୍ ଅଛେ ତାଲି, ଏଇଟା ଶାଗ୍ ବାଛୁଥିଲି। ନୁହେଁ ସାରେ ଯାଉଛି। ତ ମୋର୍ ରନ୍ଧାବଢ଼ା ସରିଗଲା, ଶାଗ୍ ଆଉ ଟିକେ ହେବାର୍ ଅଛେ, ଶାଗ୍ ହେଲା। ଆଉ ଇଆଡ଼େ ଝୁରି ତୁନ୍, ତାପରେ ଇଆଡ଼େ ରାନ୍ଧିଛେଁ ଦାଏଲ୍, ଝୁନଗା ଦାଏଲ୍ ରାନ୍ଧିଛେଁ ଆଜକା, ଆଉ ଇଆଡ଼େ କର୍ଲା। ଆଉ ଇଟା ଦେଖୁନ୍, ପର୍ଦୁ ଝୁରିକେ ମୁଇଁ ମସଲା ଟିକେ ଦେଇକିରି ଭାଜି ଦେଇଛେଁ। ଆଉ ଛୁଆମାନେ ଝୋଲ୍ଟା ନାଇଁ ଖାନ୍, ତ ଦୁହି ଜଣ ଟିକେ ଟିକେ ଖାଏବେ, ଯଦି ମନ୍ ଲାଗଲା ଝୋଲ୍ଟା ଖାଏବେ ବୋଲି। ତ ଇହାଦେ ଟାଇମ୍ ହେଇଗଲାନ 4:30। ଆଉ ମୁଇଁ କପଡ଼ା ଲତା ଉଲ୍ଲି, ଖୁରିଗିନା ନାଇଁ ମାଜିଥି, ମାଜଲି, ମଜା ଧୁଆ ସାଇଲି, ଆଉ ଚାହା ଟିକେ ବସେଇଛେଁ, ଚାହା ଟିକେ ପିଇମା। ଆଉ ସାନ ବାବୁ କହିଥିଲା ମ୍ୟାଗି ବନେଇଦେବ ବୋଲି, ତ ତାର୍ ଲାଗି ମ୍ୟାଗି ବନାବାର ଅଛେ, ତ ପାଏନ୍ ଟିକେ ବସାମି। ତ ଇଟା ପାଏନ୍ ଟିକେ କାଢ଼ି ଦେଇଛେଁ, ତାର୍ ଲାଗି ମ୍ୟାଗି ଟିକେ ବନାବାର ଅଛେ। ମୁଇଁ ଚାହା ଟିକେ ପିଇସି, ତାପରେ ଫେର୍ ରନ୍ଧାବଢ଼ାର ସଜ୍ ବତର୍ କର୍ମି, ଯେନ୍ ଯେନ୍ଟା କରବାର୍ କଥା। ଆଉ ରନ୍ଧାବଢ଼ା ଟିକେ ଚେକ୍ କରୁ। ପାଏନ୍ ଫୁଟିଗଲାନ, ଇଟା ମ୍ୟାଗି ବନେଇଦେମି। ତ ଇଟା 5 ଟଙ୍କିଆଟା ଦୁଇ ପୁଡ଼ିଆ ଆନିଛେ, ତ ଏଇଠି ବନେଇଦେମି। ସାନ ବାବୁ ଇଟା ଖାଏବା। ଆଉ ବହୁତ ଦିନୁ କହୁଥିଲା, ବାକି ମୁଇଁ ମ୍ୟାଗି ନାଇଁ ମିଲୁଛେ କି ଆଜ୍ଞା ବି କେହି ନାଇଁ ଯେ ଦଉଛେ, ହେନ୍ତା ବେଲେ ନାଇଁ ଆନି ଦଉଛେ। ତ ଆଜି ମୁଇଁ ଆଏଲା କି ଇଟା ପାଏଲା ବେଲେ ଆନି ଦେଇଛେ, ତାର୍ ଲାଗି ଇଟା ବନେଇଦେମି ମୁଇଁ। ଦେଇଛି ଖେଲି, ସେ ଖେଲିକିରି ଆସ୍ଲେ ଖାଏବା। ତ ଦେଖୁନ୍, ଇଟା ମୁଇଁ ସୁର୍ଷୋ ଟିକେ, ତେଲ୍ ଟିକେ ଆଉ ଆଲୁ, ପିଆଜ୍ ଆଉ ମିର୍ଚା ଟିକେ ଦେଇ ଦେଇଛେଁ, କଞ୍ଚା ମିର୍ଚା ଗୁଟେ। ଆଉ ଇଟାକେ ସନ୍ତୁଲି ହେବା ଟିକେ, ତାପରେ ଯାଇକି ଫେର୍ ଟମାଟର୍ ଦେମି। ଆଉ ହେନ୍ତା କରି କର୍ମି। ଆଉ ସାଧା ନାଇଁ ଏନ୍ତା ଦେଇକିରି ତୁନ୍ ଶାଗ୍ ବଛଲା, ବନ୍ଧାକୁବି ଦେବ ବଛଲା, ବାକି ବନ୍ଧାକୁବି ତ ନାଇଁନ, ତ ଇଟା ଏନ୍ତା କରି କରିଦଉଛେଁ ତାର୍ ଲାଗି। ତ ରେଡ଼ି ହେଇଗଲା ଦେଖୁନ୍ ଆମର୍ ମ୍ୟାଗି, ପୁରା କେନ୍ତା ମସ୍ତ ଦିଶୁଛେ। ଦେଖ, ଆମର୍ ବାବୁ ଲାଗି ମ୍ୟାଗି ବନା ହେଇଛେ, ପହେଲା ମୁଇଁ ଟିକେ ଟେଷ୍ଟ କରସି କେନ୍ତା ଲାଗୁଛେ ଯେ, ହେ କି ନି ବାବୁ? ଗରମ ଅଛି। ପୁରା ଏକଦମ୍ ମସ୍ତ ହେଇଛେ। ଆମର୍ ବାବୁ ଖାଇବା ଏଇଟା। ଦେଇଦେସି ତାହାକେ। ତ ଦେଖୁନ୍, ଇଟା ମୁଇଁ କୁବି ଆଉ ମିଲ୍ ମେକର୍ ଆଲୁ କରି ଭାଜିଛେଁ। ଆଉ ଇଟା ମୋର୍ ରନ୍ଧାବଢ଼ା ଅଧାତିଆ ହେଇଛେ, ଭଜା ଟିକେ ଇଟା ହେଇଛେ, ଆଉ ସିଆଡ଼େ ଦାଏଲ୍ ଟିକେ ବନେଇଛେଁ, ବସେଇଛେଁ, ବନେଇଛେଁ ବୋଲଛେଁ, ବସେଇଛେଁ। ତାପରେ ଟିକେ ରାନ୍ଧ୍ମି ବେଲେ, ଛି ରେ, ମୋର୍ ମୁହଁ ତ ଆଜ୍ କାଁ କାଣା ବାହାରୁଛେ। ରୁଟି ବନାବାର୍ ଅଛେ, ବାକି ପଛେ ବନାମି, ଇହାଦେ ନାଇଁ ବନାଏ। ତ ମୋର୍ ଫୋନ୍ଟେ ଆସିଗଲା, ସେଥିର୍ଲାଗି ବୋଲି ରନ୍ଧାବଢ଼ା କରି ବସଲି, ଆଉ ଇଆଡ଼େ କରିକିରି କଥା ହେଲି। ତ ମୁଇଁ ଆଉ କିଛି ବି ନାଇଁ ଦେଖେଇ ପାରିନ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭିଡ଼ିଓ ଯଦି ବି ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରବେ, ଆଉ କମେଣ୍ଟଟେ କରବାରଟା ବିଲକୁଲ ବି ନାଇଁ ପାସରିବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟାକେ ଦେଖିବେ। ତ ଠିକ୍ ଅଛେ, ରହୁଛେଁ, ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। Fearless.